ଆଜ୍ଞା ନମସ୍କାର, ମୁଇଁ ଚନ୍ଦନ ସାହୁ। ଆପଣମାନଙ୍କୁ ମୋର ୟୁଟ୍ୟୁବ ଚ୍ୟାନେଲ ସାହିତ୍ୟ ବିନ୍ଦୁର କବିର ମୁହଁରୁ ଜୀବନ କଥା ଏପିସୋଡ 2କେ ସ୍ୱାଗତ। ଆସୁନ୍ ଆଜି ଭେଟମା କବି ସୁରେନ୍ଦ୍ର ମେହେରଙ୍କୁ, ତାଙ୍କର ମୁହଁନୁ ତାଙ୍କର ଜୀବନ କଥା ବିଷୟରେ ଜାନମା। ଆଜି ଆମେ ଭେଟମା କବି ସୁରେନ୍ଦ୍ର ମେହେରଙ୍କୁ। ସୁରେନ୍ଦ୍ର ମେହେର ହଉଛନ୍ ଜଣେ ମେହେର ପିଲା। ତାଙ୍କର ପେସା ହଉଛେ ଶାଢ଼ୀ ବୁନବାର୍। ତ ଆସୁନ୍ ଦେଖମା ଆଜ୍ଞା କେନ୍ତା ଶାଢ଼ୀ ବୁନୁଛନ୍। ଆପଣମାନେ ଦେଖଲେ ଆଜ୍ଞା କେନ୍ତା କପଡ଼ା ବୁନୁଥିଲେ। ଆଜ୍ଞାଙ୍କର ଗାଁ ହେଉଛେ ବୁବଡ଼ା, ପୋଷ୍ଟ ଦହିଗାଁ, ପଦନପୁର। ଆପଣମାନେ ଦେଖିପାରୁଥିବେ ବାଟକଢ଼ୁଆଲ କଲାପଟା ସାହିତ୍ୟ। 4 ତାରିଖ 3 ମାସ 2019ରେ ସ୍ଥାପିତ ହେଇଥିଲା ବାଟକଢ଼ୁଆଲ କଲାପଟା ସାହିତ୍ୟ। ଆଜ୍ଞା ନିଜେ ଇ ବାଟକଢ଼ୁଆଲର ସମ୍ପାଦକ ଆନ୍। ଖାଲି କଲାପଟା ସାହିତ୍ୟ ନୁହେଁସେ, ଆଜ୍ଞା ବାଟକଢ଼ୁଆଲ ନାଁରେ ଗୁଟେ ବାର୍ଷିକ ବିଶେଷାଙ୍କ ପତ୍ରିକାଟେ ବି ବାହାର କରେଇଛନ୍। ଆଜ୍ଞା କପଡ଼ା ବୁନବାର୍ ସାଙ୍ଗେ ସାଙ୍ଗେ, କବିତା ଲେଖବାର୍ ସାଙ୍ଗେ ସାଙ୍ଗେ ୟୁଟ୍ୟୁବରେ ଗୁଟେ ଏପିସୋଡ ବି ଚଲାସନ୍। ତାର୍ ନାଁ ହେଉଛେ ତୋର୍ ପଦେ କେ ମୋର୍ ପଦେ। ଯଦି ଆପଣମାନେ ଆଜ୍ଞାଙ୍କର କବିତା ଦେଖବାର୍କେ ଚାହୁଁଛନ୍ ଆଉ ତୋର୍ ପଦେ କେ ମୋର୍ ପଦେ ଏପିସୋଡ ଦେଖବାର୍କେ ଚାହୁଁଛନ୍, ତ ଡେସ୍କ୍ରିପସନରେ ଲିଙ୍କ ଅଛେ, ଯାଇକରି ଦେଖିପାରବେ। ଇହାଦେ ଆସୁନ୍ ଶୁନମା କବିଙ୍କର ମୁହଁନୁ ତାଙ୍କର ଜୀବନ କଥା। ଆଜ୍ଞା ନମସ୍କାର, ମୁଇଁ ପୌଲସ୍ତ୍ୟ ସାହା ଆପଣମାନଙ୍କୁ ସ୍ୱାଗତ କରୁଛେଁ କବିର ମୁହଁନୁ ଜୀବନ କଥା ଏପିସୋଡ 2କେ। ଆଜି ଆମେ ଅଛୁଁ ବୁବୁଡ଼ା ଗାଁରେ। ବୁବୁଡ଼ା ଗାଁ ଗୁଟେ ଏନ୍ତା ମାଏଟେ ଯେନ ବହୁତ କଳାକାରମାନେ ଜନମ ହେଇଛନ୍। ଆମେ ଆଜି ଭେଟମା ଏନ୍ତା ଜଣେ ପ୍ରତିଭାଙ୍କୁ ଯେ ବାଟକଢ଼ୁଆଲ କଲାପଟା ସାହିତ୍ୟର ସମ୍ପାଦକ ତଥା ନିଜେ ଜଣେ କବି ଆନ୍, କବି ସୁରେନ୍ଦ୍ର ମେହେର। ଆସୁନ୍ ତାହାକୁ ଭେଟମା। କବି, ଆପଣଙ୍କୁ ସ୍ୱାଗତ। କବି ଜଣେ ମହାନ ପ୍ରତିଭାର ଅଧିକାରୀ ଆନ୍। ସେ କବିତା ଲେଖାଲେଖି ସାଙ୍ଗେ ନାଟ୍ ବି କରିଛନ୍, ଡ୍ୟାନ୍ସ ବି କରିଛନ୍, ନିଜେ ପାଲାରେ ମୁର୍ଦୁଙ୍ଗ ବି ବଜେଇଛନ୍। ଆପଣ ଜଣେ ମହାନ ପ୍ରତିଭାର ଅଧିକାରୀ ଆନ୍। ତ ଆପଣ ଘରର କାମ କରବାର ସାଙ୍ଗେ ଇ ସବୁ ସାହିତ୍ୟ ସେବା ଲାଗି କେନ୍ତା କରି ସମୟ ବାହାର କରାସନ୍, ଇ ସବୁ କେନ୍ତା କରି କରସନ୍, ତାର ବିଷୟରେ ଟିକେ କହୁନ୍। ହଁ ଆଜ୍ଞା, ମୋର୍ ନାଁ ସୁରେନ୍ଦ୍ର ମେହେର, ଆଉ ମୋର୍ ଗାଁଟା ହଉଛେ ବୁବୁଡ଼ା। ସାହିତ୍ୟ ସେବା ଗୁଟେ ନିଶା ଏ। ସେଥିର୍ ଭିତରେ ମୁଇଁ ନିଜର୍ କାମ କରବାର୍ ସାଙ୍ଗେ ସକାଲୁ ଉଠିକରି କଲାପଟାରେ ପହେଲା ଲେଖ୍ସି। ଆଉ ତାର୍ ପରେ ଘରର୍ କାମ କରବାର୍ କରସି। ଆଉ ତାର୍ ଯଦି ରାତି ସମିଆ ମିଲଲେ ତୋର୍ ପଦେ କି ମୋର୍ ପଦେ ଯେନ୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଥିରେ ଏଡିଟ୍ କରସି। ତ ସକାଲ ବେଲି ମୁଇଁ କଲାପଟାରେ ଲେଖାଲୁଖି କରସି, ଆଉ ଦିନ ବେଲା ଘରର୍ କାମ କରବାର୍, ଆଉ ରାତି ବେଲା ସେ ୟୁଟ୍ୟୁବ୍ ଚ୍ୟାନେଲ୍ ଲାଗି ଏଡିଟ୍ କରସି। ଆପଣ ତ ଜଣେ ମେହେର ଘରର ଛୁଆ, ତ କପଡ଼ା ବୁନାବୁନି କରସନ୍, ତ ଆପଣ ଯେନ୍ କପଡ଼ା ବୁନାବୁନି କରସନ୍, ସେଥିରେ ଆପଣ କେତେ ଟାଇମ୍ ଦେସନ୍, ଆଉ ସେଥିରେ ଆପଣ ଚଲି ଯାଏସନ୍ କେଁ? ହେନ୍ତା କାମ ଖାଲି କରସନ୍ କି ଆଉ କିଛି ବି ନିଜର କାମ ଅଛି? କାମ ବୋଇଲେ କପଡ଼ା ବୁନା ସାଙ୍ଗେ ବାନ୍ଧ ବି ବାନ୍ଧସି, ଆଉ ଚଲବାରଟା ବୋଇଲେ ତ ଇହାଦେ ଟିକେ କପଡ଼ାର ଦାମ ବେଶୀ ନାଇଁ ଯିବା, ରଙ୍ଗ ସୂତାର ଦାମ ବଢୁଛେ, ସେଥିର୍ ଲାଗି ଟିକେ ଆମକେ କମ୍ ହିସାବେ ଚଲବାର୍ ଲାଗି ପଡୁଛେ। ଆମେ ଶୁନବାର୍ କେ ପେଇଛୁଁ, ଆପଣ ବାଟକଢ଼ୁଆଲ ଯେନ୍ କଲାପଟା ସାହିତ୍ୟଟା, ସେଟା ପ୍ରାୟ ବର୍ଷେ ପୁରି ଆସଲାନ। ତ ଗୁଟେ ବାର୍ଷିକ ବିଶେଷାଙ୍କ ବି ବାହାର କରିଛନ୍। ତ ସେ ବାର୍ଷିକ ବିଶେଷାଙ୍କ ଲାଗି ଆପଣ କେନ୍ତା କରି ସେତେ ମ୍ୟାନେଜ୍ କରି ପାରଲେ, କେନ୍ତା କେନ୍ତା କରି ସେଟାକେ ବାର୍ଷିକ ବିଶେଷାଙ୍କ ବାହାର କରାଲେ, ତାର ବାବଦେ ଦୁଇ ପଦ କହେବେ। ବାର୍ଷିକ ବିଶେଷାଙ୍କ ସମସ୍ତଙ୍କର ସହଯୋଗର ହେଲା, ଯେନ୍ଟା କି ମନେକରି ସହଯୋଗ ବୋଇଲେ ଆମର ମାନ୍ୟବର ପୂର୍ବତନ ବିଧାୟକ ପ୍ରଦୀପ ପୁରୋହିତ ଆଜ୍ଞାଙ୍କର୍ନୁ, ସେ ନିଜେ ଆସିକରି ଇନ ଉଦ୍ଘାଟନ ବି କରିଥିଲେ। ତାଙ୍କର ସହଯୋଗ ଲାଗି ଆମର ହେ ବାର୍ଷିକ ବିଶେଷାଙ୍କ ହେଇପାରିଲା। ଆଉ ଆମର ଇନ ଯେନ୍ ସହ ସମ୍ପାଦକ ଅଛନ୍ ପୁଲସ୍ତ୍ୟ ବାବୁ, ରମାକାନ୍ତ, ଚନ୍ଦନ ଆଉ ଗାଁର ସିଆନ ସୁଜନ ସମସ୍ତେଙ୍କର ସହଯୋଗ ହେଲା ବୋଲିକରି ଆମର ଗୁଟେ ବାର୍ଷିକ ବିଶେଷାଙ୍କ ବାହାରି ପାରଲା। ତ ସମସ୍ତଙ୍କୁ ମୁଇଁ ସେଥିର୍ଲାଗି ବି ଧନ୍ୟବାଦ ଜଣାଉଛେଁ। ବୁବୁଡ଼ା ବୁଲିଆ ଗୁଟେ ଗାଁ ଗହଲିରେ ଆପଣ ଜନମ ହେଇଛନ୍। ଆଉ ଇ ବୁବୁଡ଼ା ବୁଲିଆ ଗାଁରେ ଗୁଟେ ରହିକରି, ଗାଉଁଲି ପରିବେଶରେ ରହିକରି ଇ ସାହିତ୍ୟ ସେବାକେ କେନ୍ତା କରି ନିଜର ମନୋବୃତ୍ତି, ନିଜର ସେ ବୃତ୍ତି ପଲଟେଇ ପାରିଛନ୍, ଆଉ କେନ୍ତା କରି ଇ ସାହିତ୍ୟକେ ନିଜର ଧର୍ମ କରି ପାରିଛନ୍, ନିଜେ ଖାଲି ସେଟାକେ ଗୁଟେ ନିଶା କରି ନେଇଛନ୍ ସାହିତ୍ୟ ସେବାକେ, ଇଥିର୍ ବାବଦେ ଦୁଇ ପଦ କହୁନ୍। ଆଉ କେଭେ ନିଜର ଲେଖାଲେଖି ପହେଲା କେଭେ ଷ୍ଟାର୍ଟ କରିଥିଲେ, ସେଥିର୍ ବାବଦେ ବି ଦୁଇ ପଦ କହୁନ୍। ନିଜର ଇ ଲେଖାକେ ତ ବୃତ୍ତି ତ କରି ବଏଲେ ନାଇଁ ହୁଏ, ଇଟା ଗୁଟେ ନିଶା ଏ। ଯେନ୍ତା ମଦୁଆ ମଦ ପିସି କେଭେ ଯେତେ ଜାଣା କଲେ ଛାଡ଼ି ନାଇଁ ପାରେ, ଗଞ୍ଜା ଯେନ୍ତା ଗଞ୍ଜେଇ ପିସି, ଜୁଆରି ଯେନ୍ତା ଜୁଆ ଖେଲସି, ଠିକ୍ ସେନ୍ତା ଗୁଟେ ଇଟା ସାହିତ୍ୟର ନିଶା ଏ। ଆଉ ଯେନ୍ ଦିନୁ ଇ ନିଶାଟା ଲାଗଲା, ଇ ନିଶାକେ ଛାଡ଼ି ନାଇଁ ହେବା। ଆଉ ଲେଖାଲୁଖି ଆରମ୍ଭ କରବାରଟା ବଏଲେ ମୁଇଁ 8 କ୍ଲାସ୍ ପଢୁଥିଲି, ଦହିଗାଁ ହାଇସ୍କୁଲରେ ମୋର୍ ଲେଖା ଆରମ୍ଭ ହେଇଛେ। ଆଉ 2012-13ରେ ମୋର୍ ଯୁଗାରେ ମୋର୍ ଲେଖାଟେ ବାହାରିଥିଲା। ସେନୁ ମତେ ଟିକେ ଜୋସ୍ ଲାଗଲା, ଦେଖିଲି ବହୁତ ଚିଠି ଆସଲା, ଆଜ୍ଞା ଲେଖା ଭଲ୍ ହଉଛେ ବୋଲିକରି ବହୁତ ଜାଗାରୁ ଚିଠି ଆସଲା ବଏଲେ ସେନୁ ମତେ ଖୁସି ଲାଗଲା ଯେ ମୁଇଁ ଲେଖାଟା ଆରମ୍ଭ କରମି ବୋଲିକରି ଆଉ ମୁଇଁ ଲେଖବାର୍ ମୂଲ କଲି। ଆପଣ ଆଗରୁ ଲମ୍ବା ଲମ୍ବା କବିତା ମାନେ ଲେଖୁଥିଲେ, ବହୁତ ବଡ଼ ବଡ଼ କବିତା ଲେଖୁଥିଲେ। ଫେସବୁକ୍, ହ୍ୱାଟ୍ସଆପରେ ତ ଆମେ ଦେଖୁଛୁ ଯେ ଆପଣ ଇହାଦେ ଛୋଟ ଛୋଟ କବିତା ମାନେ ଲେଖୁଛନ୍, ଏକ ପଦି, ଦୁଇ ପଦି, ତିନି ପଦି, ଚଉପଦି କବିତା ଲେଖୁଛନ୍। ତ ଆପଣଙ୍କର ଲେଖା ଏତେ ଛୋଟ କେନ୍ତା ହେଇଗଲା? ଆଗଲି ତ ଲମ୍ବା ଲମ୍ବାଟା ଲେଖୁଥିଲେ। ଆଘ ଟିକେ ସ୍କୁଲରେ ପଢ଼ଲା ବେଲେ ଟିକେ ସମୟ ମିଲୁଥିଲା ଲେଖବାର୍ ଲାଗି। ଆଉ ଇହାଦେ କାଣା ହେଲା କି ଲମ୍ବାଟା ବି କିଏ ପସନ୍ଦ ନାଇଁ କରବାର୍, ସବୁ ମିତ୍ରେ ହେଇକରି ମୁଇଁ ଛୋଟ ଛୋଟ ଲେଖା ମାନେ ଲେଖୁଛେଁ। ଆମେ ଶୁନବାର୍ କେ ପେଇଛୁଁ ଯେ ଆପଣ ଗୁଟେ ନୂଆ ୟୁଟ୍ୟୁବରେ ଏପିସୋଡ ଷ୍ଟାର୍ଟ କରିଛନ୍, ତୋର୍ ପଦେ କେ ମୋର୍ ପଦେ। ତ ଇଟା କେନ୍ତା କରି ଆପଣଙ୍କର ମନକେ ଏଲା ଯେ ଗୁଟେ ଏନ୍ତା ଏପିସୋଡ କରି ହେବା, ଆଉ ସେଥିରେ ଲୋକକୁ ଆଗକେ ବଢ଼େଇ ହେବା? ଇଟା କେନ୍ତା କରି ଏଲା ଆପଣଙ୍କର ମନକେ, ଆଉ କେନ୍ତା କରି ଇଟା କରସନ୍, ତାର୍ ବାବଦରେ ଦୁଇ ପଦ କହୁନ୍। ଇଟା ତ ମନକେ ଆବାର ମାନେ ଦେଖିନୁନ୍, ସବୁ ହିସାବର କବିତା ଅଛେ। ମୁଇଁ ଦେଖଲି ଯେ ଆମର କିଏ ବି ହେନ୍ତା ଗୁଟେ ଏପିସୋଡଟେ ନି ଚଲାବା କି ଆମର ପ୍ରେମ କବିତା ବାହାରବା, ଯେନ୍ଟା କି ମେଲ୍ ଆଉ ଫିମେଲର ଥିବା। ତୋର୍ ପଦେ କି ମୋର୍ ପଦେ ଯେନ୍ତା ମେଲ୍‌ର ପଦେ ଥିବା ଆଉ ଫିମେଲର ପଦେ। ତ ସେଥିର୍ ଭିତରେ ଯେତେବେଲେ ମୁଇଁ ମାନିନୀ ନାନୀକେ କହେଲି, ଆମର ମାନିନୀ ମେହେର, ପଡ଼ା ବିଜେପୁରର, ସେ ମ୍ୟାଡ଼ାମ କହେଲେ କି ସହଯୋଗ କରମି ବୋଲିକରି, ଆଉ ସୋନାଲି ପାଢ଼ୀ, ତ ସମସ୍ତଙ୍କର ସହଯୋଗ ହେଲା ବୋଲିକରି ଗୁଟେ ଏପିସୋଡଟେ ଚଲେଇ ହେଲା। ଆପଣ ଇହାଦେ ଠେଙ୍ଗୁଆ ଅଛନ୍। ଆମେ ଶୁନବାର୍ କେ ପେଇଛୁଁ, ଆପଣଙ୍କର ଲାଗି ଟୁକେଲ ଖୁଜା ଖୁଜି ବି ଚାଲଲାନ। ଆର୍ 2-4 ମାସ ଗଲେ ବିହା ହେଇଦେବେ। ତ ଆପଣଙ୍କର ମୁଡ୍ ଉପରେ ଯେତେବେଲେ ସଂସାରର ଦାୟିତ୍ୱ ଆସିଯିବା, ତାର୍ ପରେ ସାହିତ୍ୟ ସେବା କରବେ କି ନି କରନ୍? ସାହିତ୍ୟ ସେବାକେ ତ ଛାଡ଼ି ନି ହୁଏ। ଏତେ ଯେ ଟିକେ କମ୍ ହେଇଯିବା, କମିଯିବା, ତ ସାହିତ୍ୟ ସେବାଟା ଯେନ୍ତା ଜାରି ରହେବା। ଏଭର୍ କଥା ଯଦି ଚିନ୍ତା କର୍ମା, ବିହା ହେଲା ପରେ ଲୋକ୍ ମା ବୁଆକେ ଭୁଲି ଯାସନ୍, ତ ତାର୍ ପ୍ରତି ଆପଣଙ୍କର ମତାମତ କାଣା? ମତାମତ ବୋଇଲେ ମା ତ ତିନିଟାକେ ବୁଝାସି। ଗୁଟେ ହେଲା ମାତୃଭାଷା, ଆମେ ଯେନ୍ଟା ସାହିତ୍ୟ ସେବା କରସୁଁ, ଆଉ ମା ବୁଆ ଆଉ ମାଟି ମାତା। ଇ ତିନିଟାକେ କେତେବେଲେ କିହେ ନି ଭୁଲି କି ଭୁଲି ନି ପାରନ୍। ଯଦି ବି ଯେନ୍ ମାନେ ଭୁଲିଛନ୍, ବର୍ତ୍ତମାନ ପସ୍ତଉଛନ୍, ତ ମୁଇଁ ଭୁଲି ନି ପାରେ। ଆପଣ ଯେନ୍ ଏପିସୋଡ ଚଲଉଛନ୍ ଇହାଦେ, ସେ ପ୍ରେମ କବିତା ଯେନ୍ତା ଲେଖୁଛନ୍, ହେନ୍ତା ପ୍ରେମ କବିତା ପଦେ କହେବେ, ଆଉ ଯେନ୍ କଲାପଟା ସାହିତ୍ୟଟା ଚଲଉଛନ୍, ଏଇ କଲାପଟା ସାହିତ୍ୟରେ କେନ୍ ପ୍ରକାର ଲେଖା ଦରକାର, ସେ ଭଳିଆ ଲେଖା ପଦେ କହେବେ। ଆମର୍ କଲାପଟାରେ ତ ଆଧ୍ୟାତ୍ମିକ ଲେଖା ଦରକାର, ଯେନ୍ଟା କି ନୀତିବାଣୀ ବତରିଆ ହଉଥିବା। ତ ସେ ନୀତିବାଣୀ ବତରିଆ କବିତାଟେ ମୁଇଁ କହୁଛେଁ। ନୀତିବାଣୀ କବିତା ହଉଛେ, ନିଜେ ପଛେ ଦୁଃଖ ପାଇଲେ ହସି ହସି ଯା, ପରର୍ ଦୁଃଖେ ସବୁବେଲେ ତୁଇ କାନ୍ଦୁଥା। ପରକେ ଖୁଏଇ ସୁଖ ମିଲସି, ନିଜେ ଖାଇଲେ ନାଇଁ, ଆଉ ପରର୍ ଲାଗି ଜୀବନ ଦେଲେ ସରଗ ସୁଖ ପାଇ, ସରଗ ସୁଖ ପାଇ। ଇଟା ଯେନ୍ଟା କି ଆମର୍ କଲାପଟାରେ ଇ ହିସାବର କବିତା ଦରକାର। ଆଉ ଆମେ ଯେନ୍ ଏପିସୋଡ ଚଲଉଛୁଁ, ତୋର୍ ପଦେ କି ମୋର୍ ପଦେ, ସେନ ରୋମାଣ୍ଟିକ ପ୍ରେମ କବିତା ଦରକାର, ସେନ ଇ ହିସାବର ଲେଖା ଦରକାର। ଉପରେ ଉପରେ ହସୁଛେଁ ମୁଇଁ ଲୋ, ଭିତରେ ଝରୁଛେ ଲହ। ଉପରେ ଉପରେ ହସୁଛେଁ ମୁଇଁ ଲୋ, ଭିତରେ ଝରୁଛେ ଲହ। ପହେଲା ପ୍ରେମର ପହେଲା ସାଥିକେ କେନ୍ତା ଭୁଲାମି କହ, କେନ୍ତା ଭୁଲାମି କହ। ଧନ୍ୟବାଦ। ତ ଆପଣ ଆପଣଙ୍କର ଯେନ୍ ଦର୍ଶକ ମାନେ ଅଛନ୍, ତାହାକୁ କିଛି କହବାର୍ କେ ଚାହୁଁଛନ୍ କେଁ? ନିଶ୍ଚିତ ଭାବେ କହେମା। ତ ଦେଖୁନ୍, ଆମେ ଗୁଟେ କଲାପଟା ସାହିତ୍ୟ ଚଲେଇଛୁଁ। ତ ସକାଲୁ ପ୍ରତ୍ୟେକ ଦିନ ଆମେ ଲେଖୁଛୁଁ। ତ ସବୁଦିନ ଲେଖବାର୍ ଲାଗି ଟିକେ ଲେଖାମାନେ ବି କମ୍ କମ୍ ଆସୁଛେ। ସମସ୍ତଙ୍କୁ ଅନୁରୋଧ ଯେ ଲେଖା ପଠଉନ୍। ଆଉ ମୁଇଁ ଦର୍ଶକମାନକେ ଆଉ ବି କହେବାର୍ ଲାଗି ଚାହୁଁଛେଁ, ଯେନ୍ ଆମର୍ ସାହିତ୍ୟ ବିନ୍ଦୁ, ଆମର୍ ଚନ୍ଦନ ବାବୁ ଯେନ୍ ଚଲଉଛନ୍, ସେନ୍କେ ବି ଆପଣମାନେ କଣ୍ଟାକ୍ଟ କରୁନ୍, ଆଉ ଆମର୍ ଇ ଚ୍ୟାନେଲ୍କେ ଆସବାର୍ ଲାଗି ଆପଣ ଯୋଗାଯୋଗ କରୁନ୍। ଆଉ ଗୁଟେ ଆମର୍ ପୁଲସ୍ତ୍ୟ ବାବୁ, ପୁଲସ୍ତ୍ୟ କ୍ରିଏସନ୍‌ରେ ଚଲଉଛନ୍ କବିର କବିତା ମୁହୂର୍ତ୍ତ ପଦେ, ସେନ୍କେ ବି ଆପଣମାନେ ପଠଉନ୍। ତ ଆପଣମାନେ ଯଦି ଦେଖବେ ବେଲେ ଦେଖୁନ୍, ଆମର ଆଉ ଭଲ୍ କାମ ମାନେ କରି ଚାଲମୁ। ଆପଣମାନଙ୍କର ସହଯୋଗ, ମତାମତ, ଲାଇକ୍, କମେଣ୍ଟ, ସେୟାର, ଇ ଜିନିଷ ମାନେ କରୁନ୍। ଇ ଜିନିଷ ମାନେ କଲେ କାଣା ହେବା କି ଆମକେ ବି ଜୋଶ ଲାଗ୍ବା ଆଉ ଆଗକେ ଆମେ କାମ କରି ଚାଲମୁ। ଏତେ କହିକରି ମୁଇଁ ଆପଣମାନଙ୍କୁ, ଦର୍ଶକମାନଙ୍କୁ, ସମସ୍ତଙ୍କୁ ଧନ୍ୟବାଦ ଜଣାଉଛେଁ। ତ ଧନ୍ୟବାଦ ସୁରେନ୍ଦ୍ର ବାବୁ, ଆଜି ଆପଣ ଆମକେ ଟିକେ ସମୟ ଦେଇଥିଲେ ଆଉ ଇ ସାହିତ୍ୟର ସେବା ବିଷୟରେ କିଛି କହିଛନ୍। ଆପଣ କେନ୍ତା କରି ଚଲସନ୍, ଆପଣ କେନ୍ତା କବିତା ଲେଖସନ୍, କେଁ କେଁ କାମ କରସନ୍, ଆଉ ସାହିତ୍ୟ କେନ୍ତା କରି ଆଗକେ ବଢ଼ି ପାରବା, ତାର ବିଷୟରେ ଅନେକ ଅନେକ ମତାମତ ଦେଇଛନ୍। ହେଥିର୍ ଲାଗି ଆପଣଙ୍କୁ ହୃଦୟର ସହିତ ଧନ୍ୟବାଦ। ଆପଣଙ୍କୁ ଧନ୍ୟବାଦ ସୁରେନ୍ଦ୍ର ବାବୁ, ବହୁତ ବହୁତ ଧନ୍ୟବାଦ। ଏତ୍କି ସାଙ୍ଗେ ଆମେ ଆଜିର ଏପିସୋଡକେ ସମାପ୍ତ କରୁଛୁଁ। ଧନ୍ୟବାଦ। ଦେଖଲେ, ଜାନଲେ, ଶୁନଲେ କବି ସୁରେନ୍ଦ୍ର ମେହେରଙ୍କର ମୁହଁନୁ ତାଙ୍କର ଜୀବନ କଥା। ଅଶେଷ ଅଶେଷ ଧନ୍ୟବାଦ ଦେମି ପୌଲସ୍ତ୍ୟ ସାହୁଙ୍କୁ, ଯେ କି ସଂଯୋଜନା କରୁଥିଲେ। ଆଉ ଧନ୍ୟବାଦ ଦେମି ସୁମିତ ରଞ୍ଜନ ଦାନୀ, ଯେ କି କ୍ୟାମେରାରେ ଥିଲେ, ସୁଟିଂ କରୁଥିଲେ। ଧନ୍ୟବାଦ ଦେମି ସୁରେନ୍ଦ୍ର ମେହେର ଆଜ୍ଞାଙ୍କୁ, ଯେ କି ତାଙ୍କର ବହୁମୂଲ୍ୟ ସମୟ ବାହାର କରି କରି ଆମର ସାହିତ୍ୟ ବିନ୍ଦୁ ଚ୍ୟାନେଲ୍ ଲାଗି ସମୟ ଦେଲେ। ଫେର୍ ଥରେ ସମସ୍ତଙ୍କୁ ଧନ୍ୟବାଦ ଜଣେଇ କରି ରହିଲି। ଆଗାମୀ ଅଧ୍ୟାୟରେ ଫେର୍ ଗୁଟେ ନୂଆ କବିଙ୍କର ସାଙ୍ଗେ ଭେଟ୍ ହେମା, ତାଙ୍କର ମୁହଁନୁ ତାଙ୍କର ଜୀବନ କଥା ଶୁନମା। ସେତ୍କି ବେଲ୍ ଲାଗି ରହିଲି। ସମସ୍ତଙ୍କୁ ନମସ୍କାର, ଧନ୍ୟବାଦ। ଏମିତି ନୂଆ ନୂଆ ଭିଡିଓ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଏବଂ ପାଖରେ ଥିବା ଘଣ୍ଟି ବଟନକୁ ଦବାଇ ଦିଅନ୍ତୁ। ଧନ୍ୟବାଦ।